ମଦକେ, ଦେଶୀ ମଦକେ ବିରୋଧ କଲେ ଭାଟି ବାଲେ କେନ୍ ପ୍ରକାରର ହୁଡ଼ାକୁଦା କରେଇ ବୋଲୁଛନ୍, ଆପଣମାନେ ଦେଖିନଉନ୍ ଆଜ୍ଞା। କମେଣ୍ଟ ଜରିଆରେ କେନ୍ତା ହୁଡ଼େଇ ବୋଲଛନ୍ ଭାଟି ବାଲେ, ବେଶୀ କରି ସହେଲା ମଦ ଭାଟି ଆର୍ ଚକର କେନ୍ ମଦ ଭାଟି, ଯେ କେତେ ନୀଚ ସ୍ତରକେ ମାନେ ଉତିରଲେନ, ଆପଣମାନେ ସିଧାସଳଖ ଦେଖିନଉନ୍। ଯେ ଆଜ୍ଞା, ଗୁଟେ କଥା ଇ ସାମନାରେ ମୋର୍ ଥୁଇବାର ଅଛେ, ଯେନ୍ଟା କି ଗତ ଅଧ୍ୟାୟରେ ମୁଇଁ କହିଥିଲି ଯେ ଯଦି ସହେଲା ଭାଟିରୁ 1000ରୁ 2000 ପାଉଚ ମାଗଣାରେ ଦିଆ ନାଇଁ ଯିବାର, ଭାଟି ବାଲାର ମ୍ୟାନେଜର ଆସିକରି ମକୁଟ ବହଲିଆନୁ ନିୟମ କରିନୁ ନଖଣ୍ଡ ଜଲୁଥିବା ଆଉ ସୋସିଆଲ ମିଡିଆରେ କ୍ଷମା ମାଗମି ଆଜ୍ଞା। ସେଇ 1000-2000 ପାଉଚ ଯେନ୍ ଦଉଛନ୍, ମାଗଣାରେ ଦଉଛନ୍, ଯେ ବିଭିନ୍ନ ମହଲର ରାଜନୈତିକ ଦଳର ଲୋକମାନଙ୍କୁ ଦଉଛନ୍, ଯେନ୍ଟା କି ବର୍ତ୍ତମାନର ସରକାର ଯେ ଅଛନ୍, ଲୋକଙ୍କର ଆସ୍ଥା ବିଶ୍ୱାସ ଭାଜନ ହେଇଥିବା ବିଜେପି ସରକାର, ଭାରତୀୟ ଜନତା ପାର୍ଟିର ସରକାର, ଆଜି ଗୁଟେ ଗଣଦୌଡ଼ର ଆୟୋଜନ କରିଛନ୍ ନିଜେ ଆମର ଯଶସ୍ୱୀ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଜ୍ଞା, ଯେ ନିଶା ମୁକ୍ତ ଭାରତ, ନିଶା ମୁକ୍ତ ଓଡ଼ିଶା। ସେହି ନିଶାକେ ଆମେ ବିରୋଧ କରଲେ, ସେମାନେ ହୁଡ଼ାକୁଦା, ଗାଏଲ ଝଗର, ଫୋନରେ ଧମକ ଦେଖାବାର ସ୍ତର ତକ୍ ଉତରି ଗଲେନ। ଯେ ଆପଣମାନେ ବିଚାର କରୁନ୍ ମନ ଭିତରେ ଥରେ, ଯେ ଗୁଟେ ଚାଷୀଟେ ଯଦି ଗୁରସ ବିକି ଯାଉଛେ, 50ଟା ଟଙ୍କା 35 ଟଙ୍କାରେ ବିକୁଛେ ଆଜ୍ଞା, ସେଠୁ ମିଟର ପକା ଯାଉଛେ ଯେ ପାଣି କେତେ ଅଛେ ଆର୍ ଗୁରସ କେତେ ଅଛେ। 200 ml ଗୁଟେ ପାଉଚକେ ଯେନ୍ ମଦ ବିକ୍ରି କରୁଛନ୍, ଭାଟି ବାଲାଙ୍କର ସତ୍ ସାହସ ରହୁଛେ କେଁ ଯେ ମିଟର ପକାବେ ସେମାନେ, ଯେ କେତେ ପାଣି ରହୁଛେ, କେତେ କେମିକାଲ ରହୁଛେ, ଆର୍ ସେଥିରେ ମଦ କେତେ ଦଉଛନ୍, ଆର୍ କେତେ ଲାଭ ପାଉଛନ୍ ଲୋକଙ୍କୁ ଏତେ ବାଣ୍ଟି କରି ଫ୍ରିରେ ଦେଇକରି? ଲୋକ କିଛି କ୍ୱେଶ୍ଚନ କରୁଛନ୍ ଆଜ୍ଞା, ଯେ ସବୁ କେନ୍ସି ଭାଟିର ମଦ ଅମୃତ ନୁହେଁ, ସେ ସବୁ ଜହରେ। ଆମେ ସେଟାକେ ସ୍ୱୀକାର କରୁଛୁ, କିନ୍ତୁ କଥା ଲୋକ ପ୍ରବାଦ ଅଛେ, ପହେଲା ନିଜର ଘରକେ ଦେଖବ, ପଡ଼ୋଶୀକେ ଦେଖବ, ଗାଁକେ ଦେଖବ, ତାପରେ ପଞ୍ଚାୟତ, ବ୍ଲକ ଆର୍ ତାପରେ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର। ମୁଇଁ ଯେହେତୁ ସହେଲା ବ୍ଲକର ଜଣେ ପିଲାଟେ, ସହେଲା ବ୍ଲକର ବାସିନ୍ଦା, ବରଗଡ଼ ଜିଲ୍ଲାର ମୁଇଁ ରେସିଡେନ୍ସ। ପହେଲା ମୋର୍ ବ୍ଲକକେ ଦେଖବାର ଅଛେ, ମୋର୍ ଅଞ୍ଚଳକେ ଦେଖବାର ଅଛେ। ପହେଲା ଆମର୍ ଇ ଅଞ୍ଚଳର ଭାଇ ଦେଇକୁ ନିଶା କବଲରୁ ମୁକ୍ତି ଆନବାର ଅଛେ। ଯେ ଆପଣମାନେ ଦେଖୁନ୍, ସୁପ୍ରିମ କୋର୍ଟର ସେପାରେଟ ଗାଇଡଲାଇନ ରହୁଛେ ଆଜ୍ଞା, ରାସ୍ତା କଡ଼ରେ, ରାଜରାସ୍ତାରେ, NH ତରେ ମଦ କେତେବେଲେ ବିକ୍ରି ହେଇ ନାଇଁ ପାରେ। ସହେଲା ଭାଟିକେ ଦେଖୁନ୍, ଯେ ମଦ ରନ୍ଧା ହଉଛେ, ପୁରା ରାସ୍ତା ତରେ ତରେ ରନ୍ଧା ହଉଛେ। ତାର ପରେ ପରେ ଆଉ ଗୁଟେ ଯେନ୍ FL ସପ୍ ଅଛେ ସହେଲାରେ, ଫରେନ ଲିକ୍ୱରର ଯେନ୍ ବିକ୍ରି ଚାଲିଛେ ଆଜ୍ଞା, ସେହି ରୋଡରେ ଖେଲ ପଡ଼ିଆ ଅଛେ, ହଜାର ହଜାର ଛୁଆ ମାନେ, ଯୁବକ ଭାଇ ମାନେ ଖେଲି ଯାଉଛନ୍। ସେହି ପାଖେ ହସ୍ପିଟାଲ ଅଛେ, ସେହି ରାସ୍ତାରେ ମା ଭଉଣୀ ମାନେ, ସ୍କୁଲ କଲେଜ ପିଲା ଛୁଆ ମାନେ ଯାତାୟାତ କରୁଛନ୍ ହଜାର ସଂଖ୍ୟାରେ। ସେନୁ ପ୍ରାୟ ପ୍ରାୟ ଝାମେଲା ଚାଲୁଛେ, ବୋତଲ ପିଟାପୁଟି ଚାଲୁଛେ, ଗଣ୍ଡଗୋଳ ପରିସ୍ଥିତି ବାତାବରଣ ଉପଜୁଛେ। ଆଗକେ ଶିଶୁ ମନ୍ଦିର ଅଛେ, ବିଭିନ୍ନ ପ୍ରକାର ଶିକ୍ଷା ଅନୁଷ୍ଠାନ ଅଛେ, ତୀର୍ଥସ୍ଥଳୀ ରହୁଛେ ଆଜ୍ଞା। ସେହି ରୋଡ ତରେ ତରେ ସହେଲାର ଫରେନ ଲିକ୍ୱର ବିକ୍ରି ଚାଲିଛେ। ଆର୍ ଯେନ୍ ରିଟେଲ ପ୍ରାଇସ ଅଛେ, ଯେତ୍କିରେ ବିକବାର କଥା, ତାରଠୁ 10 ଟଙ୍କା ଅଧିକାରେ ବିକ୍ରି ଚାଲିଛେ ସହେଲା ଫରେନ ଲିକ୍ୱରରେ ଆଜ୍ଞା। ସହେଲାର ଫରେନ ଲିକ୍ୱରରେ ଯେନ୍ଟା ରିଟେଲ ପ୍ରାଇସ ଅଛେ, ତାରଠୁ ଅଧିକା ରେଟରେ ବିକୁଛନ୍। ଆର୍ ସେ ରାସ୍ତା ତରେ ତରେ ବିକ୍ରି ହଉଛେ। ମଦର ରେଟ୍, ହଠାତ୍ ମଦ ପାଉଚର ରେଟ୍ ବଢ଼ାଗଲା ଆଜ୍ଞା, 4 ଟଙ୍କା ବଢ଼ାଗଲା। ସେଟା ପ୍ରକୃତରେ ମଦର ରେଟ୍ କେତେ? ଆମେ ଗୁଟେ RTI ମାଗମୁ, ଅବକାରୀ ବିଭାଗକେ ଗୁଟେ RTI ମାଗମୁ ଯେ ସରକାରୀ ସ୍ତରରେ 200 ml ଦେଶୀ ମଦର ପ୍ରକୃତ ରେଟ୍ କେତେ ସାର୍ବଜନୀନ କରାଯିବା ଆପଣମାନଙ୍କର ସାମ୍ନାରେ, ଆପଣମାନଙ୍କର ସାମ୍ନାରେ ସାର୍ବଜନୀନ କରାଯିବା। ଆର୍ ସହେଲାର FL ସପ୍ ଆର୍ ନିମ୍ନମାନର ମଦ ବିକ୍ରି ଯେନ୍ ହଉଛେ ଚକରକେନ୍ ତଥା ସହେଲା ଅଞ୍ଚଳରେ, ବାକି ଭାଟି ମାନକେ ବି ବିକ୍ରି ହଉଛେ, ସେଟା ବି ନିମ୍ନମାନର ରହୁଛେ ଆଜ୍ଞା। ପ୍ରତ୍ୟେକ ଜାଗାରେ ଲୋକାଲ ଗୁଣ୍ଡା, ଲୋକାଲ ନେତା ମାନେ ନଉଛନ୍, ଭାଟିରୁ ମଦ ନଉଛନ୍, ଫ୍ରି ଅଫ କଷ୍ଟ ନଉଛନ୍। ଆର୍ ସେହି ସବୁ ବୋଝଟା ଇ ଯେନ୍ ଆମର ଇ ଅଞ୍ଚଳର ଭାଇ ଦେଇ ମତୁଆଲ ମାନଙ୍କର ମୁଣେ ଉଲଦା ହଉଛେ। ପାଏନ୍ ବିକ୍ରି କରି କରି ପଇସା କମଉଛନ୍, ଆର୍ ଶେଷକେ ହୁଡ଼େଇ କୁଦେଇ ବଲି କରି ଧାକ୍ ଧପାନ ଫୋନରେ ଆମର ନିକେ ଆଉଛେ ଆଜ୍ଞା, ଦେଖା ହଉଛେ। ଭିଡିଓ କାହିଁକି ଛାଡୁଛୁ? ଲୋକଙ୍କର ହିତ ଲାଗି, ଜନକଲ୍ୟାଣ ଲାଗି। ଯଦି ଆପଣମାନେ ହୁଡୁଛନ୍ ବି ଦିହିକେ ନିଆଯିବା। କିଛି ଲୋକ କ୍ୱେଶ୍ଚନ କରୁଛନ୍ ଯେ ଭାଟି ବାଲାନୁ ପଇସା ନାଇଁ ପାଇଲୁ ଯେ ତୁଇ ଆଜ୍ ଭିଡିଓ ବନଉଛୁ। ଭାଟି ବାଲାର ଔକାତ ନାଇଁ ନା ମହେଶ ପଣ୍ଡାକେ ପଇସା ଦେଇକରି ଘିନବାରକେ, ତାରିଣୀ ମନ୍ଦିର ଦରବାରରେ ଅଛେ। ବିଭିନ୍ନ ଲୋକଙ୍କର ସୂତ୍ର ଜରିଆରେ ଆମର ନିକେ ଖବର ଆଉଛେ ଆଜ୍ଞା, ପ୍ରତ୍ୟେକ ପାର୍ଟିର ଲୋକ ଆମର ଏମଏଲଏ ରୋକଠୋକ ମନା କରୁଛନ୍, ନିଶା ବିରୋଧୀ ଲୋକ, ଯେ ଇ ପ୍ରକାରର ରୋଡ ରାସ୍ତା ତରେ ମଦ ବିକ୍ରି, ନିମ୍ନମାନର ମଦ, ଇଟାକେ ବରଦାସ୍ତ କରା ନାଇଁ ଯାଏ। ସହେଲା ଅଞ୍ଚଳ ଗୁଟେ ବୀର ଅଞ୍ଚଳ, ମାଟିର ଲୋକ ଅଛନ୍ ସହେଲାରେ ଆଜ୍ଞା। ସହେଲା ଗୁଟେ ବୀର ମାଟିର ଏ। ଇ ସହେଲା ଅନେକ ପ୍ରକାର ଦିଗ୍ଦର୍ଶନ ଦେଖେଇଛେ ସମାଜକେ। ଏ ସହେଲାର ବୁଦ୍ଧିଜୀବୀ ମହଲ, ସଚେତନ ନାଗରିକ ମହଲର ଅନେକ ଲୋକଙ୍କର, ମା ମାନଙ୍କର, ଭଉଣୀ ମାନଙ୍କର ମୋର ଅଫିସକେ ଆସିକରି ଅନୁରୋଧ କରିଛନ୍ ଆଜ୍ଞା, ଯେ ମଦ ବିରୋଧୀ ଅଭିଯାନଟା ଯେନ୍ ଆରମ୍ଭ କରିଛ, ଆମର ସମକିରର ଆଶୀର୍ବାଦ ଅଛେ। ବଡ଼ ବଡ଼ଖା ଲୋକର ଫୋନ ଆଇଛେ ଯେ ସେଇ ଭାଟିବାଲା ସହେଲାର ମ୍ୟାନେଜରକେ ମୁଇଁ ସୁଚେଇ ନେବାରକେ ଚାହୁଁଛେ, ବରଗଡ଼ ଜିଲ୍ଲା ଯାହାର ଅଣ୍ଡରରେ ଚଲୁଛେ ତାହାକେ ସୁଚେଇ ନେବାରକେ ଚାହୁଁଛେ, ତୁମର ଔକାତ ବାହାରେ, ତୁମର କଳ୍ପନା, ତୁମର ଭାବନାର ବାହାରେ ଯେନ୍ ଲୋକମାନେ ଅଛନ୍, ସେଇମାନେ ମତେ ଫୋନ କରି କରି କହିଛନ୍ ଯେ ପ୍ରକୃତରେ ତମେ ଭଲ୍ ଭିଡିଓ ଛାଡୁଛ, ଭଲ୍ ନ୍ୟୁଜ କରୁଛ, ଆଗକେ ବଢ, ଆମର ଆଶୀର୍ବାଦ ତୁମର ମୁଡ ଉପରେ ଅଛେ। ଆମେ ନିଶ୍ଚିତ ହିସାବେ ସହେଲାକେ ବି ଜଣାମୁ, ବିଡିଓକେ, ଅବକାରୀ ବିଭାଗକେ, ସହେଲା ପୋଲିସ ପ୍ରଶାସନ କାଣା ନାଇଁ ଦେଖବାର୍ କେ, ଯେ ଯେନ୍ ଜାଗାରେ ଲୋକଙ୍କର ହଜାର ହଜାର ମା ଭଉଣୀଙ୍କର ଯାତାୟାତ ହଉଛେ, ଗୁଲମାଲ ପରିସ୍ଥିତି ବାହାରୁଛେ, ଏଫଏଲ ସବ୍ ସେହି ରୋଡ ତରେ ଅଛେ, ଇଟା କାଣା ପ୍ରଶାସନ, ସହେଲାର ଶାସନ ପ୍ରଶାସନ, ସହେଲାର ବୁଦ୍ଧିଜୀବୀ ମହଲ, ସହେଲାର ମା ଭଉଣୀ ମାନେ ନାଇଁ ଦେଖବାର୍ କେ? କେନ୍ ଅଘଟନଟେ ହେଲେ ଯାକ, ତାପରେ ଯାକ ଜାଗୃତି ହେବେ ଆପଣ ମାନେ କେ? ସମୟ ପଲେଇ ଯାଇଛେ ମୋର୍ ମା ମାନେ, ମୋର୍ ବହେନ ମାନେ, ଯେ ଜାଗୃତ ହେଇକରି ଆପଣ ମାନେ ବାହାରୁନ୍। ଯେନ୍ ଜାଗାରେ ବି ଗାଁ ଭିତରେ ଚକର କେନକେ ଦେଖବେ ଯାଉନ୍ ଆଜ୍ଞା, ସ୍କୁଲକେ ଲାଗି କରି ଅଛେ, ମଦ ରାନ୍ଧୁଛନ୍, ମଦ ସେଟା ଗୁଟେ କିସମର ଗନ୍ଧୁଛେ, ପ୍ରତ୍ୟେକ ଲୋକଙ୍କର ରୋଷେଇ ଶାଲକେ ଗନ୍ଧ ଯାଉଛେ। ଯେ ଆବାହମାନ କାଳ ଯୁଗରୁ କେତେ କେତେ ଦିନୁ ଆଜ୍ଞା, ଆମେ ଛୋଟ ଥିଲା ବେଲୁ ଦେଖତେ ଲଉଛୁ ଯେ ଗାଁ ଭିତରେ ଭାଟି ଅଛେ ଆଜ୍ଞା, ସେହି ଗାଁ ବରବାଦ ହେଇଗଲାନ। ଯେନ୍ ସମୟକେ ଅତି ନିକଟ ଅତୀତରେ ମୋର୍ ସାଙ୍ଗ ଜଣେ ଖରାପ ହେଇଗଲେ, ତାକର କିଡନୀ ଦୁଇଟା ମଦ ପିଇକରି ଖରାପ ହେଇଗଲା ଆଜ୍ଞା। ମା ଭଉଣୀ ମାନେ, ଆପଣ ମାନେ ଘରୁ ଗୋଡ଼ କାଢି କରି ବାହାରୁନ୍, ଆର୍ ଯେନ୍ ଗାଁରେ ବି ମଦ ଭାଟି ଅଛେ, ନିଶ୍ଚିତ ହିସାବେ ଭାଙ୍ଗୁନ୍ ସେହି ମଦ ଭାଟିକେ। ଆମେ ସବୁବେଲେ ଆପଣ ମାନଙ୍କର ସାଙ୍ଗେ ଅଛୁ, ସବୁବେଲେ ଅଛୁ। ଯେ ଯେନ୍ ପ୍ରକାରର ନିମ୍ନମାନର ମଦ ଦିଆ ହଉଛେ, ମିଟର ପକାଯାଉ, ମିଟର ପକଉନ୍ ଆଜ୍ଞା, କେତେ ପାଣି ଦଉଛନ୍, କେତେ କେମିକାଲ ଅଛେ, ଆର୍ କେତେ ମଦ ସେଠୁ ଆପଣ ଏଣ୍ଟ୍ରି କରୁଛନ୍, କେନ୍ ପ୍ରକାରର କେତେ ଲାଭ ପାଉଛନ୍ ସହେଲା ଚକର କେନ୍ ମଦ ଭାଟି ବାଲେ ଆଜ୍ଞା, ହଜାର ହଜାର ଲୋକକୁ ଦେଇକରି ବି ଫେର୍ ବି ସେହି ପଇସା ଆମର ଇ ଅଞ୍ଚଳର ଭାଇମାନଙ୍କରନୁ କଲେକ୍ସନ ଚାଲିଛେ। ଆମେ ନିଶ୍ଚିତ ହିସାବେ ଗୁଟେ ଆରଟିଆଇ ମାଗମୁ ଯେ ପ୍ରକୃତରେ ମଦର ରେଟ କେତେ ହେ, ଆର୍ ଇତାକର ବିରୋଧରେ ସିଏମ ପୋର୍ଟାଲକେ ଲିଖିକରି ଦେମି ଆଜ୍ଞା, ସିଏମ ପୋର୍ଟାଲକେ, ସିଏମ ଗ୍ରିଭାନ୍ସ ସେଲକେ ଇମେଲ କରାଯିବା, ବରଗଡ଼ କଲେକ୍ଟରକେ ଦିଆଯିବା, ଆରଡିସି ତକ୍ ନିଜେ ମୁଇଁ ଯାଇକରି ଦେମି। ଆର୍ ଇମାନେ ଯେନ୍ ପ୍ରକାରର ନିମ୍ନମାନର ମଦ ଦେଇକରି ଆମର ଇ ଅଞ୍ଚଳର ନବଯୁବା ଭାଇମାନେ, ଛୋଟ ଛୋଟ ଛୁଆମାନେ ସେହି ପ୍ରକାର ଭେଜାଲ ମଦ ପିଇକରି ଗୁଟେ ଗୁଟେ ଦିନ ମରୁଛନ୍ ଆଜ୍ଞା, ଗୁଟେ ଗୁଟେ ଦିନ। ଯେନ୍ ଘରେ ଗୁଟେ ଜୁଆନ ପିଲା ମରି ଯାଏସି ମଦ ପିଇକରି, ତାକର ଘରର ଅବସ୍ଥା କାଣା ହେସି, ସେହି ପରିବାର ଜାନୁଥିବା ଆଜ୍ଞା। ଯାହାର ଘରେ ମଦ ପିଇକରି ଗୁଟେ ଲୋକ ଜୁଆନ ଅବସ୍ଥାରେ ମରସି, ସେ ଘର ଅଙ୍ଗେ ନିଭେଇଥିବା ଯେ ପ୍ରକୃତରେ ମଦ ଇହାଦେ ଏନ୍ତା ଗୁଟେ ରାକ୍ଷସ ହେଇଗଲାନ ଯେ ସମାଜକେ ଖାଇ ନେଲାନ ଆଜ୍ଞା, ସମାଜକେ ଖାଇ ନେଲାନ। ସେହି ମଦକେ ବିରୋଧ କରଲେ ଆମକୁ ହୁଡ଼ା କୁଦା କରାଯାଉଛେ, ଧାକ ଧମକ କଷା ଯାଉଛେ, ଆମର ନିକେ ମୃତ୍ୟୁ ଧମକ ହଉଛେ ଫୋନ ଜରିଆରେ ଯେ ଭାଟିର ବିରୋଧରେ ନାଇଁ ଯା, ମାରି ପିଟି କରି ମହେଶପଡ଼ାର ମହୁ ଦବେଇ ନାଇଁ ପାର, କିନ୍ତୁ ଏନ୍ତା ଏନ୍ତା ମହେଶପଡ଼ା ହଜାର ହଜାର ଯେତେବେଲକେ ଜନ୍ମ ହେଇକରି ବିରୋଧ କରବେ, କେତେ ଲୋକ ରଖିଛ ଆର୍ ଗୁଣ୍ଡା ରଖିଛ ସହେଲା ଚକର କେନ୍ ମଦ ଭାଟିର ମ୍ୟାନେଜର ମାନେ, ସେ ସମୟକେ ଆନିକରି ଥୁଇବ। ନିଶ୍ଚିତ ହିସାବେ ମୁଇଁ ଯେନ୍ଟା ଆରମ୍ଭ କରିଛେଁ ଛାଡ଼ବାର ଲୋକ ନୁହେଁ ସେ, ଇଟା କହି ନଉଛେ, ବଡ଼ ବଡ଼ଖା ଲୋକଙ୍କର ଆଶୀର୍ବାଦ ଅଛେ ମୋର ମୁଡ ଉପରେ, ମା ତାରିଣୀଙ୍କର ଆଶୀର୍ବାଦ ଅଛେ, ପ୍ରଭୁ ଜଗନ୍ନାଥଙ୍କର ଆଶୀର୍ବାଦ ଅଛେ, ଆପଣଙ୍କର ଉଚା ଉଚା ମହଲର ନେତା ମନ୍ତ୍ରୀଙ୍କର ଆଶୀର୍ବାଦ ଅଛେ ଆଜ୍ଞା। ଯେନ୍ ପ୍ରକାର ନିମ୍ନମାନର ଆର୍ ଭେଜାଲ ମଦ ଚକର କେନ୍ ଆର୍ ସହେଲା ଭାଟିରେ ବିକ୍ରି ଚାଲିକରି ଆମର ଇ ଅଞ୍ଚଳର ଭାଇ ଦେଇକୁ ଯେନ୍ ବିପଦପୂର୍ଣ୍ଣ ଅବସ୍ଥାରେ ଇହାଦେ ସମାଜ ଗୁଟେ ଜରାଜୀର୍ଣ୍ଣ ଅବସ୍ଥାରେ ରହିଗଲାନ ଆଜ୍ଞା। ଲୋକ ବହୁତ ବିପଦରେ ପଡ଼ିଗଲେନ, ଲୋକକୁ ପୁରା ତାର ଶରୀରକେ କାବୁ କରିନେଲାନ ମଦଟା। ସେହି ମଦ ପାଏନ୍ ଦେଇକରି ମାନେ ମଦ ବିକ୍ରି ନାଁରେ ଆଜ୍ଞା ଚାଲିଛେ। ଆର୍ ଆମର ଇ ଅଞ୍ଚଳର ବେଡ଼ା ଭକୁଆ ମୋର ଭାଇ ଦେଇ, ମୋର ଭକୁଆ ଲୋକମାନେ ସେହି ମଦ ପିଉଛ ତମେ ମାନେ, ଆର୍ ଶେଷକେ ନିଜର ପରିବାରକେ ବା ତମେ ମାରୁଛ। ଇ ପ୍ରକାର ମୋର ଅନୁରୋଧଟେ ରହୁଛେ ଆପଣ ମାନଙ୍କୁ, ପବ୍ଲିକକେ, ମା ମାନଙ୍କୁ, ଭଉଣୀ ମାନଙ୍କୁ ମୁଇଁ ହାତ ଯୋଡ଼ି କରି ନିବେଦନ କରୁଛେଁ, ଶୋଇବାର ସମୟ ଟଲିଗଲାନ, ଜାଗୃତ ରହୁନ୍, ଜାଗୃତ ରହୁନ୍, ନିଜର ମୁଡ ଟେକି କରି ଅଧିକାର ସାବ୍ୟସ୍ତ କରୁନ୍। ଜନମ କଲା ଛୁଆ ଯଦି ନେ କାନ୍ଦଲେ ତାର ମା ଗୁରସ ନେ ପିଏ ଆଜ୍ଞା, ସେନ୍ତା ନିଜର ଅଧିକାର ମାଗବାରକେ ପଡ଼ବା। କେନ୍ ଦିନେ ଗୁଟେ ମା ଭଉଣୀର ଝିଅ ବହୁର ଅସୁବିଧାଟେ ହେଲେ ଯାକ ଶାସନ ପ୍ରଶାସନ ଚେତି କରି ଉଠବା କେଁ? ରାଜରାସ୍ତା କଡ଼ରେ ମଦ ବିକ୍ରି ଚାଲିଛେ, ସୋହେଲା ଅଞ୍ଚଳରେ ପ୍ରତ୍ୟେକ ଜାଗାରେ ଚାଲିଛେ। ମଦ ବିକ୍ରି କରୁନ୍, ଆମେ ବିରୋଧ ନାଇଁ କରବାର, କିନ୍ତୁ ରାଜରାସ୍ତାରେ ବିକ୍ରି ନାଇଁ ହଉ। ଏଫଏଲ ସପ୍ ଯେନ୍ ମାନେ ବି ଖୁଲିଛ, ସତର୍କ ଘଣ୍ଟି ବଜେଇ ନଉଛେଁ ମୁଇଁ, ଲେଖା ବି ଯିବା ନିଶ୍ଚିତ ହିସାବେ, ସୋହେଲା ଏଫଏଲ ସପ୍‌ର ଲେଖା ଦିଆଯିବା। ଆର୍ ସେଟା ସୋହେଲା ଅଞ୍ଚଳର ବୁଦ୍ଧିଜୀବୀ ମହଲ ତଥା ସଚେତନ ନାଗରିକକେ ବି ମୋର ଅନୁରୋଧ ହେ, ଇ ପ୍ରତି ଆପଣମାନେ ଟିକେ ସଜାଗ ରହେବେ, ସତର୍କ ରହେବେ ଆଜ୍ଞା, ଯେ ଇମାନେ ଇହାଦେ ମଦ ରୂପୀ ରାକ୍ଷସ ଯେନ୍ତା ସମାଜକେ ଆମକୁ ଘାଣ୍ଟି କରି ଖାଇନେଲାନ, ସେଥିର ଉପରେ ଆପଣମାନେ ସମସ୍ତେ ସଜାଗ ରହେବେ, ସତର୍କ ରହେବେ। ଆପଣମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ ସବୁବେଲେ ମୋର ଏକାନ୍ତ କାମ୍ୟ ହେ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।